ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ନୂଆ ଆଉ ଦମଦାର ନାସ୍ତାର ରେସିପି। 1 କପ୍ ସୁଜି, ସିଝା ଆଳୁ ଆଉ ଅଣ୍ଡାର ଏତେ ଟେଷ୍ଟି ନାସ୍ତା, ଭିଡିଓ ନାଇଁ ଦେଖିଲେ ଆପଣମାନେ ବିଲକୁଲ ବି ବିଶ୍ୱାସ ନାଇଁ କରବେ। ତ ଏନ୍ତା ହେଲ୍ଦି ଟେଷ୍ଟି ବ୍ରେକଫାଷ୍ଟ ଯଦି ଆପଣମାନେ ବନାବାରକେ ଚାହୁଁଛନ୍, ତାହେଲେ ବିନା ସ୍କିପ୍ କରିକି ଭିଡିଓକେ ଆପଣମାନେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଆଉ ଇ ରେସିପିକେ ଇ ପ୍ରୋସେସରେ ଆପଣମାନେ ବନେଇକି ଥରେ ଆପଣମାନେ ଟେଷ୍ଟ କରୁନ୍। ଯଦି ଆଜିର ଏ ରେସିପି ଆପଣମାନକେ ଟିକେ ବି ପସନ୍ଦ ହଉଛେ, ତାହେଲେ ଲାଇକ୍ ସେୟାର ନିହାତି କରବେ। ଆଉ କମେଣ୍ଟ ବକ୍ସରେ ଯାଇକି କମେଣ୍ଟ କରବାର ତ ବିଲକୁଲ ବି ନାଇଁ ଭୁଲବେ। ତ ଚାଲୁନ୍, ଡେରି ନାଇଁ କରିକି ଆଜିର ନୂଆ ଆଉ ଦମଦାର ହେଲ୍ଦି ଟେଷ୍ଟି ବ୍ରେକଫାଷ୍ଟର ରେସିପି ଆରମ୍ଭ କର୍ମା। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଗୁଟେ ପ୍ଲେଟରେ ନେଇଯାଇଛେଁ 1 କପ୍ ପାଖାପାଖି ସୁଜି, ତାର ସାଙ୍ଗେ ନେଇଯାଇଛେଁ ତିନଟା ଅଣ୍ଡା ଆଉ ଦୁଇଟା ସିଝା ଆଳୁ। ତ ଇନେ ମୁଇଁ ଆପଣମାନକେ ଦେଖେଇଦେଲି। ତ ଚାଲୁନ୍, ଏବେ ଆମେ ପ୍ଲେଟକେ ସାଇଡ୍ କରିକି ରଖିଦମା। ଆଉ ଇ ସାଇଡ୍ରେ ମୁଇଁ ନେଇଯାଇଛେଁ ବ୍ଲେଣ୍ଡର ଜାର୍ ନେଇଯାଇଛେଁ, ଆଉ ବ୍ଲେଣ୍ଡର ଜାର୍ରେ ଆମେ ଟ୍ରାନ୍ସଫର କରିଦେମା ସୁଜି। ତ 1 କପ୍ ସୁଜି ମୁଇଁ ଇନେ ଆଡ୍ କରି ଦଉଛେଁ। ତ ଇନେ ମୁଇଁ 1 କପ୍ ଭର୍ତ୍ତି କରିକି ସୁଜି ନେଇଯାଇଛେଁ। ସୁଜି ଦେଇ ସାରିଲା ପରେ ଇନେ ଅଧା କପ୍ ପାଖାପାଖି ମୁଇଁ ନେଇଯାଉଛେଁ ମିଲ୍କ ନେଇଯାଇଛେଁ, ଆଉ ଅଧା କପ୍ ଇନେ ନେଇଯାଇଛେଁ ପାଏନ୍। ଆପଣମାନେ ଚାହିଁଲେ ଖାଲି ମିଲ୍କ ବି ୟୁଜ୍ କରିପାରବେ, ନହେଲେ ତ ଖାଲି ପାଏନ୍ ବି ଆପଣମାନେ ୟୁଜ୍ କରିପାରବେ। ତ ମୁଇଁ ଇ ରେସିପି ଲାଗି ଅଧା ମିଲ୍କ ଆଡ୍ କରି ଦଉଛେଁ ଆଉ ତାର ସାଙ୍ଗେ ଅଧା ପାଏନ୍ ନେଇଯାଇଛେଁ। ତ ପାଏନ୍ ଦେଇ ସାରିଲା ପରେ ଆମେ ଏବେ କାଣା କର୍ମା, ଏବେ ମୁଇଁ ଇ ପଏଣ୍ଟରେ ଦେଇ ଦଉଛେଁ ସିଝା ଆଳୁ। ଆଳୁକେ ଟିକେ ଗ୍ରେଟ୍ କରି ଦେଇଥିଲି, ଗ୍ରେଟ୍ କରି ସାରିଲା ପରେ ଇନେ ଦେଖେଇ ଦଉଛେଁ 1 କପ୍ ପାଖାପାଖି ହେଇଯାଇଛେ। ତ ଏବେ ଆମେ ଇ ସିଝା ଆଳୁକେ ଇନେ ଟ୍ରାନ୍ସଫର କରିଦେମା ସବୁ। ସିଝା ଆଳୁ ଦେଇ ସାରିଲା ପରେ ଆମେ ବ୍ଲେଣ୍ଡର ଜାର କଭର ଦେଇଦେମା ଆଉ ପୁରାପୁରି ଚିକଣ କରିକି ଆମେ ବାଟିକି ନେଇକି ଆସ୍ମା। ଆଉ ଇ ସାଇଡ୍ରେ ମୁଇଁ ଗୁଟେ ମିକ୍ସିଂ ବାଉଲ ନେଇଯାଇଛେଁ, ଆଉ ଇନେ ମୁଇଁ ପୁରା ବହୁତ ହି ସ୍ମୁଥ ପେଷ୍ଟ ରେଡି କରିକି ନେଇକି ଆସିଛେଁ। ଆଉ ଏବେ ମୁଇଁ ବାଉଲରେ ଟ୍ରାନ୍ସଫର କରି ଦଉଛେଁ। ସବୁ ବ୍ୟାଟର ଟ୍ରାନ୍ସଫର କରି ଦେଇ ସାରିଲା ପରେ ଏବେ ମୁଇଁ ଇନେ ଦେଇ ଦଉଛେଁ ସ୍ୱାଦ ଅନୁସାରେ ନୁନ୍। ନୁନ୍ ଦେଇ ସାରିଲା ପରେ ଇନେ ମୁଇଁ ଦେଇ ଦଉଛେଁ ଆଜୱାଇନ। ଆପଣମାନେ ବି ଆଜୱାଇନ ଟିକେ ଆଡ୍ କରିଦେବେ। ତାର ସାଙ୍ଗେ ଦେଇ ଦଉଛେଁ କାଲୋଞ୍ଜି, କଳା ଜିରା ଦେଇ ଦଉଛେଁ। ଆପଣମାନେ ବି କାଲୋଞ୍ଜି ୟୁଜ୍ କରବେ ଇ ରେସିପିରେ, ଖାଇବାର ଲାଗି ବହୁତ ହି ବଢ଼ିଆ ଲାଗବା। ତ ଏବେ ଇ ସବୁ ଜିନିଷ ଦେଇ ସାରିଲା ପରେ ଆମେ ଭଲ କରି ମିଶେଇ ଦେମା। ଇନେ ଆପଣମାନେ ଦେଖିକି ଜାଣି ପାରୁଥିବେ, ବହୁତ ଭଲ କରି ମୁଇଁ ମିଶେଇ ଦେଇଛେଁ। ଆଉ ଇନେ ମୁଇଁ ଇ ପଏଣ୍ଟରେ ବିଲକୁଲ ବି ପାଏନ୍ ୟୁଜ୍ ନାଇଁ କରି। ଯଦି ଆପଣମାନକେ ଲାଗୁଛେ ଟିକେ ପାଏନ୍ ଦରକାର, ତାହେଲେ ଆପଣମାନେ 3-4 ଚାମଚ ପାଏନ୍ ୟୁଜ୍ କରିପାରବେ। ସୁଜି ଆଉ ଆଳୁରେ ବ୍ୟାଟରଟା ପୁରାପୁରି ଏବେ ରେଡି ହେଇଯାଇଛେ। ତ ଚାଲୁନ୍, ଇତାକେ ମୁଇଁ ଟିକେ ସାଇଡ୍ କରିକି ରଖି ଦଉଛେଁ। ତ ଏବେ ମୁଇଁ ଇ ସାଇଡ୍ରେ ଆପଣମାନକେ ଦେଖେଇ ଦଉଛେଁ, ଏନ୍ତା ଗୁଟେ ମିକ୍ସିଂ ବାଉଲରେ ମୁଇଁ ତିନଟା ଅଣ୍ଡା ଫଟେଇକି ଇନେ ଆଡ୍ କରି ଦେଇଛେଁ। ଅଣ୍ଡା ସବୁ ଦେଇ ସାରିଲା ପରେ ଆମେ ଇନେ ଟିକେ ନୁନ୍ ଦେଇଦେମା। ତ ମୁଇଁ ଇନେ ନୁନ୍ ଆଡ୍ କରି ଦେଇଛେଁ। ନୁନ୍ ଦେଇ ସାରିଲା ପରେ ଇନେ ମୁଇଁ ଗୋଲମରିଚ ଗୁଣ୍ଡ ଟିକେ ଦେଇ ଦଉଛେଁ। ତ ଆପଣମାନେ ବି ଗୋଲମରିଚ ଗୁଣ୍ଡ ଟିକେ ଆଡ୍ କରିଦେବେ, ବହୁତ ହି ବଢ଼ିଆ ଲାଗବା। ଗୋଲମରିଚ ଗୁଣ୍ଡ ଦେଇ ସାରିଲା ପରେ ଭଲ କରି ଆମେ ଟିକେ ମିଶେଇ ଦେମା। ତ ଇନେ ଦେଖିପାରୁଥିବେ, ବହୁତ ଭଲ କରି ମୁଇଁ ମିଶେଇ ଦେଇଛେଁ। ଏବେ ମୁଇଁ ଇ ପଏଣ୍ଟରେ ଦେଇ ଦଉଛେଁ କଟା ଧନିଆ ପତର। ଧନିଆ ପତର ଦେଇ ସାରିଲା ପରେ ଆଉ ଥରେ ଆମେ ଟିକେ ମିଶେଇ ଦେମା। ଆଉ ଅଣ୍ଡାର ଏ ମିକ୍ସଚରଟା ପୁରାପୁରି ରେଡି ହେଇଯାଇଛେ। ତ ଚାଲୁନ୍, ଇତାକେ ବି ମୁଇଁ ସାଇଡ୍ କରିକି ରଖି ଦଉଛେଁ। ତ ଚାଲୁନ୍, ଏବେ ଆମେ ଯିମା ନେକ୍ସଟ ପ୍ରୋସେସକେ। ତ ଏବେ ମୁଇଁ ଗ୍ୟାସ୍ ସାଇଡ୍କେ ପଲେଇ ଆସିଛେଁ ଆଉ କଢ଼େଇ ଗରମ ହେବାର୍ ଲାଗି ରଖିଦେଇଥିଲି। କଢ଼େଇ ବି ହାଲକାରେ ଗରମ ହେଇଯାଇଛେ। ତ ଏବେ ଆମେ ଇନେ ତେଲ୍ ଆଡ୍ କରିଦେମା। ତେଲ୍ ଇନେ ମୁଇଁ ରିଫାଇନ୍ ତେଲ୍ ନେଇଯାଇଛେଁ ଆଉ 1 ଚାମଚ ଆମେ ତେଲ୍ ଦେଇଦେମା। ତେଲ୍କେ ଆମେ ହାଲକାରେ ଗରମ ହେବାର୍ ଲାଗି ଛାଡ଼ିଦେମା। ତେଲ୍ ଯେତେବେଲେ ହାଲକାରେ ଗରମ ହେଇଯିବା, ତ ଏବେ ଆମେ ଇ ପଏଣ୍ଟରେ ଦେଇଦେମା ଅଧା ଚାମଚ ପାଖାପାଖି ଜିରା, ତାର ସାଙ୍ଗେ ଅଧା ଚାମଚ ସୋରିଷ ଟିକେ ଦେଇ ଦଉଛେଁ। ସୋରିଷ ଆଉ ଜିରାକେ ଆମେ କିଛି ସେକେଣ୍ଡ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ଆଉ କିଛି ସେକେଣ୍ଡ ଫୁଟି ଆସିଲା ପରେ ଆମେ ଇ ପଏଣ୍ଟରେ ଦେଇଦେମା କଟା ପିଆଜ। କଟା ପିଆଜ ଦେଇ ସାରିଲା ପରେ କିଛି ସେକେଣ୍ଡ ଆମେ ଭାଜିଦେମା। କିଛି ସେକେଣ୍ଡ ପିଆଜ ବି ଟିକେ ଭାଜି ହେଇ ଆସିଲା ପରେ ଇନେ ମୁଇଁ ଦେଇ ଦଉଛେଁ ଭୃସଙ୍ଗ ପତ୍ର ଦେଇ ଦଉଛେଁ, ତାର ସାଙ୍ଗେ ଦେଇ ଦଉଛେଁ ଇନେ ଛୋଟ ଛୋଟ ଏନ୍ତା କାଟିକି ନେଇଯାଇଥିଲି କଞ୍ଚା ଲଙ୍କା ଦେଇ ଦଉଛେଁ। ଏବେ ଆଉ ଟିକେ ଆମେ ଭଲ କରି ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ମୁଇଁ ଇ ପଏଣ୍ଟରେ ଦେଇ ଦଉଛେଁ ଅଦା ଆଉ ରସୁଣକେ ଟିକେ ଏନ୍ତା ଆପଣମାନେ କୁଟିକି ୟୁଜ୍ କରବେ, ବହୁତ ହି ବଢ଼ିଆ ଟେଷ୍ଟ ଆଏବା। ଅଦା ରସୁଣକେ ଆଡ୍ କରି ସାରିଲା ପରେ ଆମେ ଆଉ ଟିକେ ଭଲ କରି ଭାଜିଦେମା। 1 ମିନିଟ୍ ପାଖାପାଖି ଲୋ ଟୁ ମିଡିୟମ୍ ମଝିରେ ରଖିକି ଫ୍ଲେମ୍‌କେ। ସବୁ ଜିନିଷ୍ ଟିକେ ହାଲକାରେ ଭାଜି ହେଇ ଆସ୍ଲା ପରେ ଇନେ ମୁଇଁ ଦେଇ ଦେଇଛେଁ ସିଝା ଆଳୁ। ସିଝା ଆଳୁ ଇନେ ତିନ୍‌ଟା ମୁଇଁ ମିଡିୟମ୍ ସାଇଜ୍‌ର ଆଳୁ ନେଇଯାଇଥିଲି, ତାର୍ ସିଝେଇକି ତାର୍ ଚୁପା ବାହାର କରି ଦେଇଥିଲି। ସିଝା ଆଳୁ ଦେଇ ସାରଲା ପରେ ଭଲ୍ କରି ଆମେ ଟିକେ ମିଶେଇ ଦେମା। ଟିକେ ଏନ୍ତା ଆଳୁକେ ଭଲ୍ କରି ମିଶେଇ ଦେଇ ସାରଲା ପରେ ଇନେ ମୁଇଁ ଦେଇ ଦଉଛେଁ ସ୍ୱାଦ ଅନୁସାରେ ନୁନ୍, ତାର୍ ସାଙ୍ଗେ ଦେଇ ଦଉଛେଁ ହଲ୍‌ଦି ପାଉଡର ଟିକେ ଦେଇ ଦଉଛେଁ, ଆଉ ଆମେ ଦେଇଦେମା ରେଡ୍ ଚିଲି ପାଉଡର। ବାସ୍, ଏତ୍‌କି ଜିନିଷ୍ ଦେଇ ସାରଲା ପରେ ଆମେ ସବୁ ଜିନିଷ୍‌କେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ମିଡିୟମ୍ ଫ୍ଲେମ୍‌ରେ ଆମେ 2ରୁ 3 ମିନିଟ୍ ପାଖାପାଖି ଭାଜି ଦେମା। ତ ଏନ୍ତା ଆଲୁକେ ଭାଜଲା ବେଲେ ଟିକେ ଟିକେ ଆପଣମାନେ ପ୍ରେସ୍ କରି ଦଉଥିବେ, ଯେନ୍ତା କି ପୁରା ବହୁତ ହି ବଢ଼ିଆ ଲାଗ୍‌ବା ଖାଇବାର୍ ଲାଗି। ତ ଦେଖିପାରୁଥିବେ ଆପଣମାନେ, 3 ମିନିଟ୍ ପାଖାପାଖି ହେଇଯାଇଛି, ଆଲୁ ବି ଭଲ୍ କରି ଭାଜି ହେଇଯାଇଛି। ଆଲୁ ଟିକେ ଏନ୍ତା ଭଲ୍ କରି ଟିକେ ଭାଜି ହେଇ ଆସ୍‌ଲା ପରେ ଇନେ ମୁଇଁ ଦେଇ ଦଉଛେଁ ଇ ପଏଣ୍ଟରେ ଆଉ ଟିକେ ଚଟପଟା ଲାଗ୍‌ବାର୍ ଲାଗି ଆମଚୁର ପାଉଡର ଦେଇ ଦଉଛେଁ ଅଧା ଚାମଚ ପାଖାପାଖି। ଆମଚୁର ପାଉଡର ଦେଇ ସାରଲା ପରେ ଇନେ ଦେଇ ଦଉଛେଁ ବହୁତ ସାରା କଟା ଧନିଆ ପତର। ଧନିଆ ପତର ବି ଦେଇ ସାରଲା ପରେ ଆମେ ସବୁ ଜିନିଷ୍‌କେ ଆଉ ଥରେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆଉ 2ରୁ 3 ମିନିଟ୍ ପାଖାପାଖି ଲୋ ଟୁ ମିଡିୟମ୍ ମଝିରେ ରଖିକି ଫ୍ଲେମ୍‌କେ ଆମେ ଭାଜି ଦେମା। 2ରୁ 3 ମିନିଟ୍ ପରେ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଆଉ ବହୁତ ହି ଚଟପଟା ଟେଷ୍ଟି ଆଲୁରେ ଏଇ ଷ୍ଟଫିଂଟା ରେଡି ହେଇଯାଇଛି। ତ ଚାଲୁନ୍, ଏବେ ମୁଇଁ ଫ୍ଲେମ୍‌କେ ଅଫ୍ କରି ଦଉଛେଁ ଆଉ ଇଟାକେ ସାଇଡ୍ କରିକି ରଖି ଦଉଛେଁ। ତ ଇନେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ ଆଉ ଏନ୍ତା ପ୍ୟାନ୍ ମୁଇଁ ଗରମ ହେବାର୍ ଲାଗି ରଖି ଦେଇଥିଲି। ହାଲକାରେ ଗରମ ହେଇ ସାରଲା ପରେ ଇନେ ମୁଇଁ ତେଲ୍ ଟିକେ ଗ୍ରୀସ୍ କରି ଦେଇଛେଁ, ଦେଖିପାରୁଥିବେ ଆପଣମାନେ। ଆଉ ଏ ରେସିପି ଲାଗି ବିଲକୁଲ ବି ବେଶୀ ତେଲ୍ ୟୁଜ୍ ନାଇଁ ହୁଏ। ତ ଏନ୍ତା ହାଲକାରେ ଆପଣମାନେ ଟିକେ ତେଲ୍‌କେ ଗ୍ରୀସ୍ କରିଦେବେ। ଆଉ ଗରମ ହେଇ ସାରଲା ପରେ ଇନେ ମୁଇଁ ରଖିଦେଇଛେଁ ଫ୍ଲେମ୍‌କେ ଲୋ ଟୁ ମିଡିୟମ୍ ମଝିରେ। ସୁଜି ଆଉ ଆଲୁର ଯେନ୍ ମିକ୍ସଚର କି ବ୍ୟାଟର ଆମେ ରେଡି କରିକି ରଖିଥିଲୁ, ସେଇ ବ୍ୟାଟରକେ ଆମେ ଭଲ୍ କରି ଆଉ ଥରେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆମେ ଏନ୍ତା ଟିକେ ବଡ଼ ସ୍ପୁନରେ ଭଲ୍ କରି ଆମେ ଏନେ ସ୍ପ୍ରେଡ୍ କରିଦେମା ପ୍ୟାନ୍‌ରେ। ଆଉ ମନେ ରଖିବେ, ଟିକେ ପତଳା କରିକି ଆପଣମାନେ ପରଠା ବନାବେ, ଖାଇବାର୍ ଲାଗି ବି ବହୁତ ହି ବଢ଼ିଆ ଲାଗ୍‌ବା। ତ ଆପଣମାନେ ଦେଖିକି ଜାଣିପାରୁଥିବେ, ମୁଇଁ ଏନେ ପୁରା ପତଲା ପତଲା କରିକି ରେଡି କରିଛେଁ। ଏନ୍ତା ଟିକେ ଆପଣମାନେ ସ୍ପ୍ରେଡ୍ କରିଦେବେ ଆଉ ଫ୍ଲେମ୍‌କେ ରଖିଦେବେ ଲୋ ଟୁ ମିଡିୟମ୍ ମଝିରେ। ତ ବ୍ୟାଟର ଦେଇ ସାରଲା ପରେ ଇନେ ଦେଖିପାରୁଥିବେ, ଟିକେ ଭଲ୍ ଭାବରେ କୁକ୍ ହେଇ ଆସିଛେ। ତ ଏବେ ମୁଇଁ ତାର୍ ଇ ଉପରେ ଦେଇ ଦଉଛେଁ, ଅଣ୍ଡାର ମିକ୍ସଚର ଦେଇ ଦଉଛେଁ। ଆପଣମାନଙ୍କର ଉପରେ ରହିଲା, ଆପଣମାନେ ଯଦି ଟିକେ ବେଶୀ ପସନ୍ଦ କରୁଛନ୍, ତାହେଲେ ଅଣ୍ଡାର ମିକ୍ସଚରଟା ଆଉ ଟିକେ ବେଶୀ ୟୁଜ୍ କରିପାରବେ, ନହେଲେ ତ ଏନ୍ତା ହାଲକାରେ ବି ଆପଣମାନେ ୟୁଜ୍ କରିପାରବେ। ତ ଇନେ ମୁଇଁ ଟିକେ ହାଲକାରେ ଲଗେଇ ଦଉଛେଁ, ଦେଖିପାରୁଥିବେ। ଅଣ୍ଡାର ମିକ୍ସଚର ଇନେ ମୁଇଁ ଦେଇ ଦଉଛେଁ। ଆପଣମାନେ ଆପଣଙ୍କର ମନପସନ୍ଦ ହିସାବରେ କମ୍ ବେଶୀ କରିକି ଅଣ୍ଡାଟା ଆପଣମାନେ ୟୁଜ୍ କରିପାରବେ। ତ ଆପଣମାନେ ଦେଖିକି ଜାଣିପାରୁଥିବେ, ବହୁତ ଭଲ ଭାବରେ କୁକ୍ ହେଇ ଆସଲାନ। ଏବେ ଆମେ ଉଲଟେଇ ଦେମା। ତ ଇନେ ଦେଖିପାରୁଥିବେ, ମୁଇଁ ଉଲଟେଇ ଦେଇଛେଁ ଭଲ୍ କରି। ଆଉ ଅଣ୍ଡାର ଯେନ୍ ସାଇଡ୍ ଥିଲା, ସେ ସାଇଡ୍ ବି ଆମେ ଭଲ୍ କରି କୁକ୍ କରିଦେମା। ତ ଇନେ ଦେଖିପାରୁଥିବେ ଆପଣମାନେ, ଦୁଇ ସାଇଡ୍ ବହୁତ ଭଲ୍ ଭାବରେ ସେକି ହେଇଯାଇଛେ। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଯେନ୍ ସାଇଡ୍ ଆମେ ଅଣ୍ଡା ଲଗେଇଥିଲୁ, ବାସ୍ ସେ ସାଇଡ୍‌କେ ଆପଣମାନେ ଏନ୍ତା ଉପରେ ରଖିଦେବେ। ତ ଏବେ ଆମେ କାଣା କର୍ମା, ଯେନ୍ ଆଲୁର ଚଟପଟା ଷ୍ଟଫିଂ ଆମେ ରେଡି କରିଥିଲୁ, ସେ ଆଲୁକେ ଆମେ ଇନେ ଆଡ୍ କରିଦେମା। ତ ଦେଖିପାରୁଥିବେ, ଏନ୍ତା ହାଲକାରେ ଟିକେ ସ୍ପ୍ରେଡ୍ କରିଦେବେ ଚାରିଆଡ଼େ, ନହେଲେ ଗୋଟେ ସାଇଡ୍ ବି ଆପଣମାନେ ଏନ୍ତା ରଖିପାରବେ। ଆଉ ଆଲୁଟା ବି ଆପଣମାନେ ଆପଣଙ୍କର ମନପସନ୍ଦ ହିସାବରେ କମ୍ ବେଶୀ କରିକି ଲଗେଇ ପାରବେ। ତ ଆଲୁର ଷ୍ଟଫିଂ ଏନ୍ତା ଭଲ୍ କରି ସେଟ୍ କରି ସାରଲା ପରେ ଆମେ ଏନ୍ତା ଉଲଟେଇ ଦେମା, ଫୋଲ୍ଡ କରିଦେମା। ତ ଦେଖିପାରୁଥିବେ, ବହୁତ ହି ବଢ଼ିଆ ଚଟପଟା ନାସ୍ତା ରେଡି ହେଇଯାଇଛି। ଏନ୍ତା ସେମ୍ ପ୍ରୋସେସରେ ସବୁ ନାସ୍ତା ଆମେ ରେଡି କରିଦେମା। ତ ଦେଖିପାରିଲେ ନା ଆପଣମାନେ, ବହୁତ ହି ଚଟପଟା, ବହୁତ ହି ହେଲ୍ଦି, ଟେଷ୍ଟି ନାସ୍ତା ରେଡି ହେଇଯାଇଛି। ତ ଇ ସାଇଡ୍‌ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଏନ୍ତା ପ୍ଲେଟ୍‌ରେ ମୁଇଁ ନେଇଯାଇଛେଁ, ପ୍ଲେନ୍ ପରଠା ମୁଇଁ ରେଡି କରିଥିଲି। ଆଉ ତାର ଉପରେ ଆମେ ଆଲୁକେ ପୁରା ଚାରିଆଡ଼େ ଭଲ୍ କରି ଆମେ ସ୍ପ୍ରେଡ୍ କରିଦେମା। ତ ଦେଖିପାରୁଥିବେ, ଆଲୁର ଚଟପଟା ଷ୍ଟଫିଂ ମୁଇଁ ପୁରା ଭଲ୍ କରି ଲଗେଇ ଦେଇଛେଁ। ଏବେ ଆମେ କାଣା କର୍ମା, ଏନ୍ତା ଗୁଟେ ସାଇଡ୍‌ରୁ ଧରିକି ରୋଲ୍ କରିଦେମା। ତ ଦେଖିପାରିଲେ ନା ଆପଣମାନେ, ଏନ୍ତା ଧୀରେ ଧୀରେ କରିକି ଆପଣମାନେ ଏନ୍ତା ଫୋଲ୍ଡ କରିଦେବେ। ତ ଏବେ ମୁଇଁ ଇନେ ଛୁରୀ ସାହାଯ୍ୟରେ କାଟି ଦଉଛେଁ। ତ ଦେଖିପାରିଲେ ନା, ବହୁତ ହି ବଢ଼ିଆ ନାସ୍ତା ରେଡି ହେଇଯାଇଛେ। ଏନ୍ତା ବି ଆପଣମାନେ ବନେଇକି ଏନ୍ଜୟ କରିପାରବେ ଇ ନାସ୍ତା। ତ ଚାଲୁନ୍, ସେମ୍ ପ୍ରୋସେସରେ ଆମେ ସବୁ ନାସ୍ତା ସବୁ ରେଡି କରିଦେମା। ଯଦି ଆପଣମାନେ ଆଉ ଟିକେ ଟେଷ୍ଟି ଖାଇବାର୍ ଲାଗି ଚାହୁଁଛନ୍, ତାହେଲେ ଆଳୁ ଷ୍ଟଫିଂ ଦେଇ ସାରଲା ପରେ ଆପଣମାନେ ଟମାଟୋ କେଚପ୍ ବି ହାଲକାରେ ଲଗେଇ ପାରବେ ଆଉ ଏନ୍ଜୟ କରିପାରବେ, ଯଦି ଆପଣମାନେ ପସନ୍ଦ କରୁଛନ୍ ତାହେଲେ। ନହେଲେ ତ ଏନ୍ତା ବି ଆପଣମାନେ ଗରମା ଗରମ ଏନ୍ଜୟ କରିପାରବେ, ବହୁତ ହି ବଢ଼ିଆ ଲାଗ୍‌ବା। ତ ଦେଖଲେ ନା, ବହୁତ ହି ଟେଷ୍ଟି ହେଲ୍ଦି ବ୍ରେକଫାଷ୍ଟର ରେସିପି ରେଡି ହେଇଯାଇଛି। ତ ଆଶା କରିବି ରେସିପି ଆପଣମାନକେ ଆଜିର ନିହାତି ଭାବରେ ପସନ୍ଦ ହେଇଥିବା। ଆପଣମାନେ ବି ରେସିପିକେ ଇ ପ୍ରୋସେସରେ ବନେଇକି ଥରେ ଏନ୍ଜୟ କରୁନ୍। ଯଦି ଆଜିର ରେସିପି ଆପଣମାନକେ ପସନ୍ଦ ଆଉଛେ, ତାହେଲେ ଆପଣମାନେ ଲାଇକ୍, ସେୟାର ନିହାତି କରବେ ଆଉ କମେଣ୍ଟ କରବାରକେ ବିଲକୁଲ ବି ନାଇଁ ଭୁଲବେ। ତ ଚାଲୁନ୍, ଆପଣମାନେ ବି ରେସିପିକେ ବନେଇକି ଏନ୍ଜୟ କରୁନ୍। ମୁଇଁ ରହୁଛେ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.